ଗୁଡ୍ ମର୍ଣ୍ଣିଂ ଦର୍ଶକ ବନ୍ଧୁ। ତ ଇଟା ଆମେ ଯାଉଛୁଁ ଆଜି ରାୟପୁର ଫିର୍ ଥରେ, କାଏଁଯେ କି ଆଜି ଅଛେ ଭାଇର୍ ବାର୍ଥଡେ। ତ ଘରୁ ବାହାରଲା ବେଲେ ଏନ୍ତା ବର୍ଷା ହଉଥିଲା ଯେ ରାସ୍ତା ବି ଭଲସେ ନାଇଁ ଦିଶୁଥାଇ। ଆଉ ଟିକେ ଆଗକେ ଆସଲାକେ ଦେଖଲୁ ଯେ ପୁରା ଖରା, ଟିକେ ବି ବର୍ଷା ନାଇଁ ହେଇ ବାଟେ। ତ ଆମେ ପହଞ୍ଚି ଗଲୁ ସ୍କୁଲକେ। ଏଟା ରାୟପୁରର ଇଣ୍ଟରନ୍ୟାସନାଲ ଗୁରୁକୁଲ ହେ, ଶ୍ରୀ ସ୍ୱାମୀନାରାୟଣ ଇଣ୍ଟରନ୍ୟାସନାଲ ଗୁରୁକୁଲ। ତ ଇନ ମୋର୍ ଭାଇ ପଢ଼ସି, ସାନ ଭାଇ। ତ ଆଜି ତାର୍ ବାର୍ଥଡେ ଅଛେ। ତ ହେଥିର୍ କାଜେ ଆମେ ସଭେ ଆଇଛୁଁ। ଆଜି ତ ସଣ୍ଡେ ନାଇଁ ସେ, ଆଜି ୱାର୍କିଂ ଡେ ହେ, ତ ବେଶୀ ପେରେଣ୍ଟସ୍ ନାଇଁ ଆସି, ଖାଲି ଆମେ ଯାଇଥିନୁ। ତ ଆମକେ ଭିତରକେ ଷ୍ଟାର୍ଟିଂରେ ଏଲାଉ ନି କରି, ସେ ପାଖେ ଗୁଟେ ୱେଟିଂ ରୁମ୍ ଅଛେ। ତ ଏଇଟା ଆମକେ ଭିତରକେ ଡାକିନେଲେ ୱେଟିଂ ରୁମ୍ରେ ୱେଟ୍ କରବା କାଜେ, କାଏଁଯେ କି ଭାଇମାନଙ୍କର ତ କ୍ଲାସ୍ ଚାଲୁଥିଲା, ଆଜି ମଣ୍ଡେ ଆଜି। ତ ଆମେ ସଭେ ଗଲୁ ଆଉ ୱେଟିଂ ରୁମ୍ରେ ଟିକେ ବସଲୁ। ତ ଆମେ ଇନ ୱେଟିଂ ରୁମ୍ର ତ ଭିଡ଼ିଓ ମୁଇଁ ବନେଇ ନି ପାରଲି। ତାପରେ ମୋର୍ ଦାଦା ବି ଇନ ରହିସି, ଇନ ଜବ୍ କରସି। ତ ସେ ବହୁତ କୁହାକୁହି କଲା ପରେ, ପାସ୍ ବନାଲା ପରେ ଆମକେ ଭିତରକେ ଏଲାଉ କଲେ। ତ ସେନ ଆମେ ପହଞ୍ଚିଲା ପରେ ଭାଇ କହେଲା ଯେ ନାଇଁ, ମୁଇଁ ଆଜି ଗାଡ଼ି ଚଲେଇକି ଟିକେ ଭିତରକେ ନେବି କହେଲା, ଆଉ ସେଇଟା ଆମକେ ସବୁକେ ଭିତରକେ ନଉଛେ। ଇନ ବହୁତ ଷ୍ଟ୍ରିକ୍ଟ, ୱାର୍କିଂ ଡେରେ ଭିତରକେ ଏଲାଉ ନି କରନ୍। ତ ଆଜି ତାର୍ ବାର୍ଥଡେ ଥିଲା ବୋଲିକରି, ଆଉ ଫେର୍ ମୋର୍ ଦାଦା ହେନ ଜବ୍ କରସି ବୋଲିକରି ବେଶୀ କୁହାକୁହି କଲା ପରେ ଆମକେ ଭିତରକେ ଛାଡ଼ଲେ। ଇନ ଲେଡିଜ୍ ମାନକେ ଏଲାଉ ନି, କି ଇନ ସ୍ୱାମୀଜୀ ମାନେ ରହେସନ୍। ଆମକେ ଡାକି ନଉଛନ୍, ଇନ ତ ଲେଡିଜ୍ ମାନକେ ଏଲାଉ ନି। ଖାଇବା କାଜେ ଏଲାଉ ନି କରି, ତ ଅଫିସକେ ଖାନା ଆନିଦେଲେ, ଭାଇ ଆନିଦେଲା ଖାନା। ଆଉ ଇନର୍ ଖାନା ବହୁତ ଟେଷ୍ଟି ଲାଗ୍ସି, ପୁରା ଘିରେ ବନା ହେଇଥିସି, ବିନା ପିଆଜ ରସୁନ୍, ବହୁତ ଟେଷ୍ଟି ଲାଗ୍ସି। ଖାଇ ସାରଲା ପରେ ଆମେ ଇଟା ଗଲୁ ଇମାନଙ୍କର ଯେନ କି ସ୍ୱାମୀ ନାରାୟଣକେ ଯେନ କି ପୂଜା କରସନ୍, ତାଙ୍କର ପ୍ରେୟାର ହଲ୍କେ ଗଲୁ, କି ଆଜି ଭାଇର୍ ବାର୍ଥଡେ, ତ ଆମେ ହେନ ଟିକେ ବନ୍ଦାବୁନ୍ଦି କରମୁ ଗଲୁ। ତ ସେନ ପୂଜା ସାମାନ କାଜେ କହେଲୁ, ତ ଭାଇ ଗଲା, ଦୀପ୍ ନି ମିଲଲା, ତ ସେନୁ ଆନଲା ସିନ୍ଦୁର। ତ ତାକେ ହେନ ବସେଇ କରି ଦେଖୁଛନ୍ କେତେ ବଡ଼ ବଡ଼ ଫ୍ୟାନ୍ ଲାଗିଛେ, ଦୁଇଟା ଫ୍ୟାନ୍ ବଡ଼ ବଡ଼ଟା ହେ ହଲ୍ରେ ଲାଗିଛେ। ଆଉ ହେନ ପ୍ଲେଟ୍ରେ ସବୁ ଛୁଆମାନଙ୍କର ନାଁ, ତାପରେ ବାପାର୍ ନାଁ ଲେଖା ହେଇଛେ। ତ ଦେଖଲୁ, ତାପରେ ଗଲା ଭାଇ ପୂଜା କରବା ବେଲେ ତାକେ ବନ୍ଦାବା କାଜେ ଆନଲା ସିନ୍ଦୁର। ସିନ୍ଦୁର ଆନି ଯାଇଛେ, ଏଇଟା ମୁଇଁ ଟିକେ ଦେଖେଇ ଦଉଛେ। ହେନ ପୂଜା କରସନ୍, ସ୍ୱାମୀନାରାୟଣର ଫଟୋ ଅଛେ। ଏଇଟା ବାବୁ ତାକେ ବନ୍ଧଉଛନ୍, ତାର୍ କାଜେ ଡ୍ରେସ୍ ବି ଅନା ହେଇଛେ। ବାକି ସେ ଡ୍ରେସ୍କେ ଗାଡ଼ିରେ ରଖା ହେଇଛେ। ତାକେ କହେଲୁ ଡ୍ରେସ୍ ଆନ୍ ରେ ଭାଇ, ବନ୍ଧେଇ ଦେମୁ ବେଲା କି ନି ନା, ମୁଇଁ ସନ୍ଧ୍ୟାନେ ପିନ୍ଧବି ବେଲା। ତ ତାକେ ସଭେ ପଇସା ଦଉଛନ୍ ବନ୍ଧେଇ କରି। ଆଇ ଦାଦା ବନ୍ଧଉଛନ୍। ଆଉ ହେନ ତାକର୍ ହେନ ପୂଜା କଲା ଧାଗା ଗୁଟେ ଆନିଥିଲା ବାନ୍ଧବା କାଜେ। ତ ଦାଦା ଏଇଟା ବନ୍ଧାଲେ ଆର୍ ତାକେ ବାନ୍ଧି ଦଉଛନ୍। ଆଉ ତାକେ ବନ୍ଧାଲା ବେଲେ ତାକେ ପଇସା ଦେଲେ। ତ ସେ କହୁଛେ ମୁଇଁ ପଇସା କେଁ କରବି, ଇନ ତ ପଇସା ଆଲାଉ ନି ନା, ମୁଇଁ ରଖବି କି କେଁ କରବି, ରଖବି ନି ପାରେ, ନି ଦିଅ ବୋଲଛି। ଏଟା ମନା କରୁଛେ। ସଭେ ବନ୍ଧେଇ ସାରଲାକେ ଲାଷ୍ଟକେ ମୁଇଁ ବନ୍ଧଉଛେଁ। ତ ଇ ନି ଯାଇଥାଇ, ମୁଇଁ ଏକଲା ଯାଇଥିଲି। ବନ୍ଧା ସାରଲା ପରେ ଆମେ ବାହାରି ଗଲୁ ଯିବା କାଜେ, କାଏଁ ଯେ ଆମକେ ଲେଟ୍ ହେଇଯାଇଥିଲା ନା। ଏଇଟା ତାର୍ ସାମାନ ମାନେ, ଚକୋଲେଟ୍ ଆନି ମଗେଇଥିଲା, ମିଠା ଆଉ କାଣା ମାନେ ସବୁ ସରଲା ପରେ ଆମେ ବାହାରି ଗଲୁ। କାଏଁ ଯେ ଆମକେ ଜଲ୍ଦି ମକେ ନୂଆପଡ଼ାରେ ଛାଡ଼ି କରି ଫେର୍ ଘରେ ଯିବାର ଥିଲା, ଲେଟ୍ ହେଇଯାଇଥିତା, ବର୍ଷା ବି ଫେର୍ ହଉଥିଲା। ତ ଆମେ ସାଙ୍ଗେ ସାଙ୍ଗେ ବାର୍ଥଡେ ସେଲିବ୍ରେଟ୍ କଲୁ, କେକ୍ ନି କାଟେ କହେଲା। ତ ଆମେ ଗଲୁ, ତାକେ ବନ୍ଦେଇ ବୁନ୍ଦା ଦେଲୁ, ମାନେ ଖାନା ପିନା କଲୁ ଆଉ ଫେର୍ ରିଟର୍ନ କଲୁ। ଆସ୍ଲା ବେଲେ ଫେର୍ ଅଧା ରାସ୍ତାରେ ବର୍ଷା, ଫେର୍ ଟିକେ ଦୂର୍ ଗଲେ ବର୍ଷା ନାଇଁ ନା, ଟିକେ ଦୂର୍ ଗଲେ ବର୍ଷା, ଫେର୍ ଟିକେ ଦୂର୍ ଗଲେ ଖରା, ହେନ୍ତି ଆମେ ଘରକେ ପହଞ୍ଚି ଗଲୁ। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ please, please, please like, share ଆଉ ସବସ୍କ୍ରାଇବ୍ କରବେ।